ଭାଇମାନେ, ଆଜିର ଭିଡିଓ ନା ହଉଛେ ଟୁକେଲ୍ ଦେଖା ଡିଟେଲ୍ସ ପାର୍ଟ 6। ଇ ଟପିକଟା ଇନ ଇନ୍ କର୍ମା, କେତେଟା କଥା ରହିଯାଇଛେ, ସେଥିର୍ଲାଗି ଲମ୍ବି ଗଲାନ। ଯେ ଗୁଟେ ପିଲାଟେ ଟୁକେଲ୍ ଦେଖି ଗଲେ, ଟୁକେଲ୍ ପସନ୍ଦ କରବା, ଟୁକେଲ୍ ତାର୍ ମା ବୁଆ ପସନ୍ଦ କରବେ, ହେଲେ ତାର୍ ମାମୁଁ କକା ଯଦି ପସନ୍ଦ ନି କରି, ବିହା କ୍ୟାନସେଲ୍। ତ ଇ ଯେନ୍ ଅନ୍ଧବିଶ୍ୱାସରେ ଦୁନିଆତି ଅଛନ୍, କେତେଟା କଥା ମୁଇଁ କହେମି। ଟୁକେଲ୍ ଯଦି ବୁଢ଼ୀ ହେଇକି ରହିଯିବା, କେଁ କକା ଦାୟୀ ହେବା ଭେଲ୍, କେଁ ମାମୁଁ ଦାୟୀ ହେବା ଭେଲ୍, ମା ବୁଆ ଦାୟୀ ବି। ଯଦି କକା ମାମୁଁ ବି ଯଦି ଗୁଟେ ପିଲାଟେ ବାଛିକିରି ଦେଲେ, ଆର୍ ଯଦି ଖରାପ୍ ଘରେ ସେ ଟୁକେଲ୍ ପଡ଼ିଗଲା, କିମ୍ବା ଭଲ୍ ଘରେ ପଡ଼ଲେ ବି, ଅଲି ଅର୍ଦ୍ଦଲି କାର୍ ଆଗରେ କରବା? ଟୁକେଲ୍ଟା ନିଜର୍ ମା ବୁଆର୍ ଆଗରେ କରବା। ତ ତୁମେ ବାହାରର୍ ଲୋକକୁ ଦେଖିକରି ତୁମେ ଝି ପଟାମି ବେଲେ କେବେ ଝି ପଟେଇ ନି ପାର, କି ପିଲା ବିହା କରମି ବେଲେ ବିହା କରି ପାର। ତୁମର ନିଜର୍ ପରିବାର ଯଦି ପସନ୍ଦ ଅଛେ ବେଲେ, ତ କଥା ସରିଗଲା। ଏକ୍ଜାମ୍ପଲ୍ ଦଉଛେଁ, ଗୁଟେ ଟୁକେଲ୍ଟେ ଆମେ ବହ କରବାର୍ ଅଛି, ଆମର୍ ଗାଁକେ ଆନମାର୍, ଗାଁ ଯାକି ସବୁ ଡାକମାର୍, କହେମା ଯେ ଇ ଟୁକେଲ୍କେ ପସନ୍ଦ କର ତ ବେଲେ, ଗାଁ ଯାକି କେଁ ପସନ୍ଦ କରବେ? ଭାଗେ ବାଧ୍ୟ ବାନ୍ଧବେ। କାଁ ବଲବେ? ଗୁରା ନାଇଁ ନ, କେର୍ଚି ଅଛେ, ଟୁକେଲ୍ ନମନାଖିଟା। ପିଲା ଗୁଟେକେ ଗାଁ ମଝି ଠିଆ କରିଦେମା, ଆର୍ ଗାଁର୍ ସଭେ ପସନ୍ଦ କର ତ ବେଲେ, କାଁ ବଲବେ? ଇ ପିଲା ଚାକିରି ନି କରି, କେ ବୋଲା ପିଲା କମାନି ନାଇଁ ନ, ପିଲା କଲା ଅଛେ, ପିଲା ପତଲା ଅଛେ, ମୁଟା ଅଛେ, ଏନ୍ତା ଅଛେ, ସେନ୍ତା ଅଛେ, ବାଧ୍ୟ ବାନ୍ଧବେ। ତ ତୁମେ ଯଦି ଦୁନିଆକେ ସଭେ ପସନ୍ଦ କର ବଲ ବେଲେ, କେବେ ବାଛି ନି ପାର। ଏଇ ଭୁଲଟା ବର୍ତ୍ତମାନ ଟାଇମରେ ହଉଛି। ଆନ୍ଧ୍ରା ଏରିଆରେ ନିକେଁ ତୁମେ ଫିଲ୍ମଟି ଦେଖବ ଯେ ନିକେଁ ପିଲା, ପିଲାର୍ ମା ବୁଆ ଟୁକେଲ୍ ଦେଖି ଆସନ୍, ଆର୍ ସେଟା ପସନ୍ଦ କଲେ ଫାଇନାଲ୍ କରିକିରି ଆସନ୍ ନିଜର୍ ପରିବାର। ଆମର୍ ଇନ ନିକେଁ 50ଟା ଯଦି ପିଲା ଦେଖିଗଲେ ଗୁଟେ ଟୁକେଲ୍କେ, ଆର୍ ସେମାନେ ତିନିଟା କି ଚାରିଟା ବାଛସନ୍ ତାର୍ ବୁଆ, ଆର୍ ତାର୍ ବୁଆ ତାର୍ ମନେ ମନେ ନିକେଁ ଯେନ ହେଲେ ଦେଇଦେସି। ଟୁକେଲ୍କେ କେତେଟା ଅପସନ୍ ଦେବାର୍ କଥା, ଦୁଇଟା କି ତିନିଟା ପିଲା, ଏଇ ତିନି ଭିତରୁ କାହାକେ ବିହା ହେବୁ ଦେଖ, ତିନି ଲୋକର୍ ଲେବୁଲ୍ ଏନ୍ତା ଏନ୍ତା, କମାନି ଧମାନି ଏନ୍ତା ଏନ୍ତା, ଆର୍ ତିନି ଭିତରୁ ଯାହାକେ ପସନ୍ଦ କରିବୁ ତାର୍ନୁ ହସି ଖୁସିରେ ତତେ ବିହା କରିଦେମୁ। କାରଣ ଆମେ ମା ବୁଆ 2 ଦିନ ଲେ ଅଛୁଁ, ତୁଇ ଗୁଟେ ଜୀବନ ସାଥୀ ବାଛୁଛୁ। ଟୁକେଲ୍ ଗୁଟେ ଦେଖବ, ଟିକଲିଟେ ଆନଲେ ପାଞ୍ଚ ପୁଡ଼ା ବାଛୁଛେ ଆର୍ ଆନୁଛେ, ନଖପାଲିଟେ ଆନଲେ 10ଟା ଡବା ଦେଖୁଛେ ଆର୍ ଯେନ୍ଟା ଗୁଟେ ପସନ୍ଦ କରିକି ଆନୁଛେ। ଠିକ୍ ସେହିପରି ଇଟା ହଉଛେ ଜୀବନ ସାଥୀ ଆଏ, ସବୁ ଦିନ ଲେ ଲାଗ୍ବା। ବେଲେ ନିକେଁ ସେ ନିଜେ ବାଛବାର୍ କଥା ଟୁକେଲ୍, ସେଟାକେ ସେ ମୌକା ଦିଆଯାଉଛେ? ନି ଦିଆଯିବା। ବର୍ତ୍ତମାନ ଆମେ ଆସଲା ଗୁଟେ ପ୍ରଶ୍ନର ମୁଇଁ ଉତ୍ତର ଦେମି। ଇହାଦେ ବିହା ସିଜନର ଅନେକ ଲୋକ୍ ଭିଡିଓ ବନଉଛନ୍ ଟୁକେଲ୍ ଦେଖାର। ବେଲେ ଗୁଟେ ହ୍ୱାଟ୍ସଆପ୍ରେ ଭିଡିଓ ବନଉଥିଲା, ସେନ କହେଲେ ଯେ ମୋର୍ ଟୁକେଲ୍ ସାଙ୍ଗ ଗୁଟେ କେଡ଼େ ତରସରେ ତାର୍ ଠିକ୍ ହେଲା ଯେ ଗୁଟେ ନ ଟୁକେଲ୍ ତାର୍ ମା ବୁଆ, ବେଲେ ସଭେ ବାନ୍ଧିକିରି ପଲେଇଛନ୍। କାଁ ହେଲା ଯେ ଟୁକେଲ୍କେ ନେଲେ ତାର୍ ମା ବୁଆକେ ବି ଶଙ୍କଲା ପଡ଼ବା। ଟୁକେଲ୍ଟେ ଯିବା ଯେ ଦେଖ ତ ସମାଜର କେନ୍ତା ସୋଚ୍ ଖରାପ ଯେ, ଟୁକେଲ୍ଟେ ଯିବା ଯେ ଟୁକେଲ୍ ସେନ ତାର୍ ମା ବୁଆକେ ଶଙ୍କିଲବା, ଆର୍ ଇନ ସେ ପିଲା ନି ଶଙ୍କଲେ, ଦେଖ ତ ସମାଜର କେନ୍ତା ସୋଚ୍ ଖରାପ ନି ବୋଲିଦେଲେ କେଁ? ଇନୁ ମୁଇଁ କେତେଟା କଥା କହେମି। ଟୁକେଲ୍ ମାନେ ବି କେଁ ଅପସନ୍ ନି ନୁରବାର୍? ଚାକିରିଆ ପିଲାଟେ ବିହା ହେତି, 80 ଟନ୍ର ବେକେ ସୁନା ପିନ୍ଧି, 92 କୋଟିର ଶାଢ଼ୀ ପିନ୍ଧି, ଟିଭି ଦେଖତି, କାହିଁ ନି ଯାତି, ପଲା ନି ରୁଇ ଯାତି, ଭରା ନି ବୁଇ ଯାତି, ଏନ୍ତା ବଲେ ଟୁକେଲ୍ ମାନେ ସପନ ଦେଖୁଛନ୍। ସେଥିର୍ ପଟେ ପିଲା ବି କେତେଟା ଅପସନ୍ ନୁରୁଛେ, ପିଲା ବି କେତେ ସପନ ଦେଖୁଛେ। ଯଦି ଶଲାଟେ ଥିତା ବେଲେ, ନାଇଁ ମାମୁଁରୁ କଣା ମାମୁଁ ବେଟର୍ ବୋଲି କହେସନ୍। ମୋର୍ ଛୁଆଟେ ମାମୁଁ ମାମୁଁ ବୋଲି କାହାକେ କହେବା? ଶଲାଟେ ନେଇ ଥିଲେ ବନ୍ଧୁ ଛିଡ଼ି ଯାସି ବୋଲିକିରି ଶଲାଟେ ପିଲାମାନେ ବି ନୁରସନ୍। କାର୍ ଭାଗ୍ୟେ ମିଲୁଛେ, କାର୍ ଭାଗ୍ୟେ ନି ମିଲବାର୍। ତ ଟୁକେଲ୍ ଯଦି ଅପସନ୍ ନୁରୁଛେ, ପିଲା ଅପସନ୍ ନୁରଲେ କାଣା ଭୁଲ୍ ହେଲା? ଆରୁ ଯାର୍ ଘରେ ଶଲା ନାଇନ ଦୁଃଖଟା କାଣା ଯେ ମୁଇଁ ଜାନିଛେଁ। ମୋର୍ ମାମୁଁ ଗାଁକେ ମୁଇଁ 10 ବର୍ଷେ ଘାଇ ଆସି, ମୋର୍ ନିଜର୍ ହକ୍ ମାମୁଁ ନାଇନ, କକା ବୁଆ ଅଛନ୍। କକା ବୁଆ ତାର୍ କୁଟୁମ୍ ବାଟୁମ୍ ସମ୍ଭଲାବା କି ସେ ମତେ ସମ୍ଭଲାବା, ତ ହେନ୍ତା ଭାବସିଁ ଆର୍ ଆମେ ନି ଯାଉଁ ବି, ଆର୍ ଜହ ଟିକେ ଲେନ୍ ଦେନ୍ ଟିକେ ନି ଥାଏ, ମାମୁଁ ନି ଥିଲେ। ମୁଇଁ ନେ କଥାକେ ନି କହୁଛେଁ, ତମେ ପୃଥିବୀ ଆଗେ ସଭେ ଗୁଟେ ହ, ଆର୍ ମୁଇଁ ଏକଲା ହେମି, ଫେର୍ ବି ତମକୁ ହରେଇ ଦେମି, ମୋର୍ ହେତେ କନଫିଡେଣ୍ଟ ଅଛି। କାରଣ ମୁଇଁ ନେ ଯଦି ଧରି ପକାଲି ନି କେଁ, ତ କିହେ ଆର୍ ପଲେଇ ନି ପାରେନ। ତ ହେନ୍ତା ବେଲେ ମାମୁଁ ନି ଥିଲେ ଦୁଃଖଟା କାଣା ଯେ ମୁଇଁ ଜାନିଛେଁ। ତ ସେଥିର୍ଲାଗି ପିଲାମାନେ ଶଲାଟେ ଥିଲେ ଭଲ୍ ବଲସନ୍। ଆର୍ ଯାର୍ ଘରେ ଟୁକେଲ୍ ଅଛେ, ଆର୍ ପିଲା ନାଇନ ବେଲେ ଗୁଟେ ଯୁଡ଼େ ଟୁକେଲ୍ ଅଛନ୍ ବେଲେ କେତେ ବାନ୍ଧୁଛନ୍ ସେମାନେ, ତାକୁ ବି ବାନ୍ଧିବାର୍ ଲାଗି ତ ଅପସନ୍ ଅଛେ। ଶଲା ନି ଥିଲେ ବନ୍ଧୁ ଛିଡ଼ି ଯାସି, ଇଟା ପୁରା ରିଏଲ୍ କାହାଣୀ ଏ, ପୁରା ରିଏଲ୍ ସତା, ପୁରା ମୁଇଁ ନିଜେ ଦେଖିଛେଁ। କକା ବୁଆ କେତେ ଦିନ ପଚରାବେ ହୋ, ତୁମେ ନିଜେ କହ ତ। ତ ଇନ ପିଲାମାନେ ଯଦି ଶଲା ନୁରୁଛନ୍, ତାକର୍ ଭୁଲ୍ ଯଦି ହଉଛେ, ତ ଟୁକେଲ୍ ଚାକିରି ନୁରୁଛେ କାଁ ତାକର୍ ଭୁଲ୍ ନି ହେବାର୍? ତାହେଲେ ଟୁକେଲ୍ ଯାହା କହେବା ସବୁ ରାଇଟ୍ ଏ। ବର୍ତ୍ତମାନ ଆମେ ଆସଲା ଚାକିରି ଆର୍ କନିଆର୍ ଦୁଃଖର କଥାଟେ ଶୁନ। ଏ ଗୁଟେ ଭୁଆସେନ୍ଟେ 6 ମାସ ଆଗରୁ ମତେ ମେସେଜ୍ କରିଥିଲେ ଆରୁ ଇନଷ୍ଟାଗ୍ରାମରେ କଥାବାର୍ତ୍ତା ହେଲେ ଆରୁ ତୁମର ଭିଡିଓ ଦେଖସି ଏନ୍ତା ସେନ୍ତା ବୋଇଲେ। ତାପରେ ତୁମର ମୁନୁଷ୍ କାଁ କାମ କରସି ବୋଇଲେ, ଚାକିରି କରସନ୍ ଗୋ ବୋଇଲେ। ଆର୍ ମୁଇଁ ଇଟା ଆଇଫୋନ୍ଟେ ଆନମି ଆର୍ ଭିଡିଓ ବନାମି ବୋଲଛେ ବୋଇଲେ ଯେ ବହୁତ ଖୁସିର କଥା, କାରଣ ତୁମେ ନିଜର ପରିବାର ଦେଖିରି, ଛୁଆ ପିଲା ଦେଖିରି, ଭାତ ରାନ୍ଧିକିରି ଯେନ୍ ଟିକେ ଟାଇମ୍ ପାଉଛ ମନୋରଞ୍ଜନ କର କିମ୍ବା ବ୍ଲଗ୍ ବନ, ଆଲୁ ଦାଲ୍ ଜାଣା ବି ବନ, ତ ବଢ଼ିଆ ଖୁସିର କଥା ହେ ମୁଇଁ ବୋଇଲି। ଆରୁ ଆର୍ ଗୁଟେ କଥା କହିଲି, ତୁମେ ଚାକିରିଆ କନିଆ ବେଲେ ଜାଣା ବେଲେ ତାଣା ଘିନଥିବ ନାଇଁ ଗୋ ବୋଇଲି କି। ତାପରେ ତାକର ଦୁଃଖର କଥା କହିଲେ, ଗୁଟେ ସାୟରୀଟେ କହିଲେ ଚାକିରିଆର, ଯେ ସେମାନେ ବୋଇଲେ କି ମୁଇଁ କାହିଁ ଘରେ ବିହା ହେଲି ଗୋ, ମୋର୍ ମୁନୁଷ୍ ମତେ ଟାଇମ୍ ଦେଇ ନି ପାରବାର୍, ଆଉ ଯେ ଖାଇ ଦଉଛେ ଶୁଇ ଦଉଛେ, ମୋର୍ ସାଙ୍ଗେ ଦୁଃଖର ସୁଖ ଟିକେ ବି ନି ହେବାର୍, ମୁଇଁ ପୁରା ଏକଲା ହେଇଯାଉଛେଁ ସବୁବେଲେ, ତାମାନେ ଥିଲେ ବି ଏକଲା, ନି ଥିଲେ ବି ଏକଲା, ଆର୍ କାନୁ କଥା ପଦେ ହେଇ ନେବାର୍, ପୁରା ବନ୍ଧା ଗାଏ ଭଳିଆ ରହିଯାଉଛେଁ ଗୋ, ଏନ୍ତା ବୋଲି କହିଲେ। ଯେ ସତ୍ କଥା ହେ, ଚାକିରିଆ ବାଲେକର ପାଖେ ଟାଇମ୍ ନାଇନ। ଯେଉଁ ଧନୁଯାତ୍ରା ଦେଖି ବେଲେ କାଁ ବୋଲା କି ମୁଇଁ ଅଫିସେ ଗଲେ ଯା ବୋଲବା, କାରଣ ଅଫିସରେ ଇହାଦେ କା 100 ଲୋକ୍ ତାକର ପାଖେ ଯାଉଛନ୍ ଚାକିରିଆ ମାନଙ୍କର ନିକି। କିଛି ଦିନ ଆଗରୁ ଯେନ୍ ସୁଭଦ୍ରା ପଇସା ଯେନ୍ ମାଝୀ ମାନେ ଯେନ୍ ଫରମ୍ ଭରଲେ, ଯେନ୍ ବ୍ୟାଙ୍କ ଆକାଉଣ୍ଟ ଖୁଲବାର୍ କେ ଗଲେ, ମୁଇଁ ଡୁଙ୍ଗରିପାଲି ବ୍ୟାଙ୍କକେ ଯାଇଥିଲି ଯେ ସେ ଲାଖେ ଲୋକ୍ ଅଛନ୍ ଷ୍ଟେଟ୍ ବ୍ୟାଙ୍କ ନ, ଇଆଡ଼େ ବରଦା ନ 1.5 କୋଟି ଅଛନ୍। ବେଲେ ଯେନ୍ ଲୋକ୍ ଦେଖିଲି କି ମୋର୍ ସାଙ୍ଗ ସିଆଡ଼େ କାମ୍ ଥିଲା ଆର୍ ମୋରଟା ଇଆଡ଼େ ଥିଲା ବେଲେ, ବରଦା ନ ମୋର୍ କାମ୍ ଥିଲା, ସେ ତାରଟା ଷ୍ଟେଟ୍ ବ୍ୟାଙ୍କରେ ଥିଲା ଯେ, ଯେଉଁ ପଲାମା ଯେନୁ ବୋଇଲି, ଯେ ହେତ୍କି ଜାକି ପେଲେ କାଁ ହେଲା ହେମା। ହେ ଟାଇମ୍କେ ଯଦି ଗୁଟେ ଅଫିସରଟେ ଛୁଟି କରିଦେବା, ତାକେ ସାଙ୍ଗେ ସାଙ୍ଗେ ଚାକିରିରୁ ନିକଲି ଦେବେ। ଯେତେବେଲେ ଏମର୍ଜେନ୍ସି ଭିଡ଼ ହଉଛେ ଅଫିସରେ, ସରକାରୀ ବାଲେ କାଣା ଏମାନେ ବନ୍ଧା କରେ, ଏମାନେ ସରକାରର କାମ କଲେ ଏକ ଚଲନ୍, ନା ତ ତାକୁ ଚାକିରିରୁ ନିକଲା ଯିବା। ତ ସେମାନେ ତ ଦିନକ 100 ଲୋକକୁ ଦେଖିବେ କି ନିଜର ମାଝୀକି ଦେଖିବେ? ତ ସେଥିର୍ଲାଗି ଚାକିରିଆର ପାଖେ ଟାଇମ୍ ନାଇଁ ଥାଏ। ବର୍ତ୍ତମାନ ଆମେ ଆସଲା ମେଟ୍ରିକ୍ ଫେଲ୍। ଗୁଟେ ଟୁକେଲେ କେଡ଼େ ତରସରେ ମେଟ୍ରିକ୍ ପଢୁଛେ, କାନ୍ଦି କୁନ୍ଦା ଠେଲେ ପେଲେ କରି ଜୁହାର ମୁଡ଼ିଆ ମାରିକରି, ଆର୍ ସେନୁ ଆଗକେ ପଢି ନି ପାରବାର୍। କିନ୍ତୁ ସେଟାକେ କେନ୍ତା ପିଲା ଦରକାର? ଡାକ୍ତର, MBBS, IPS, lecture ଦରକାର। ତୁମର ଝିକେ କାଁ ପାଠ୍ ନି ପଢ଼ି ପାରବାର୍? ଟୁକେଲ୍ ମାନେ ତ କଲେଜ ଗଲେ ଗୁଡ଼ୁ ମୁଡ଼କେ ମାନେ ସଜେଇ ହଉଛନ୍, ମାନେ କେତେବେଲେ ଅ ଆ ହ୍ରସ୍ୱ ଇ ଦୂରକେ ଜାନମି? ମୁଇଁ ଇହାଦେ ଇଂଲିଶ ଜାନମି। Hi, hello, how are you, how doing? Please tell me now, what is your problem? କେନେ ହେମି? Please, do you thinking now, you go ଚିନ୍ତା the best the life, life the nothing but taste when the boys and all doctors. Don't you smoking Mahatma Gandhi, Indian king. Thanks for waiting. See you next time. ଇତାର ଓଡ଼ିଆ ବି ବୁଝାମି। Hi, hello, how are you ମାନେ କେମିତି ଅଛ? How do you in NOW, now ଲେଖିଲେ କେମିତି ଅଛ ବର୍ତ୍ତମାନ। ତାପରେ ତୁମେ ଜାଣିଥିବ କହେବ, tell me what is the problem. କହ ତାର କାଣା ଅସୁବିଧା ହେଲା? Can help me please? କାଣା ମୁଇଁ ତତେ ସହଯୋଗ କରମି? କେତେ ବୁଝାମି ଏମାନଙ୍କର? ମେଟ୍ରିକ ଫେଲ୍ ମାନଙ୍କୁ IPS ଦରକାର, MBBS।